Hello everyone, welcome to all. ପିଲେ, ଆଜି ଆମେ ସେକେଣ୍ଡ ଡିଜିଜ ପଢ଼ମା, ଯାର ନାଁ ହଉଛେ ଫାଇଲେରିଆସିସ୍। ତ ଲାଷ୍ଟ କ୍ଲାସରେ ଆମେ ମ୍ୟାଲେରିଆ ବିଷୟରେ ପଢ଼ଲା, ଯେନ୍ଥିରେ କି ତାର ଡିଫରେଣ୍ଟ ଫର୍ମସ୍ ଜାନଲା ପ୍ଲାଜମୋଡିୟମର। ତ ମ୍ୟାଲେରିଆ ସାଙ୍ଗେ ଫାଇଲେରିଆସିସ୍ 60 ଟୁ 70% ସିମିଲାର ତାର ମେକାନିଜମଟା, ବଟ୍ ଇନୁ ଟିକେ ବି ଅଲଗା ଟାଇପ ଅଫ ଇଣ୍ଟରେଷ୍ଟିଂ ମେକାନିଜମ ଦେଖବାର୍ କେ ମିଲସି। ତ ଫାଇଲେରିଆସିସ୍ ଇଟାକେ ଆଉ ଗୁଟେ ନାଁ କୁହାଯାଏସି ଏଲିଫେଣ୍ଟାସିସ୍ ଅର ଏଲିଫେଣ୍ଟିଆସିସ୍ ଯେନ୍ କହୁଛୁ। ତ ଏଲିଫେଣ୍ଟିଆସିସ୍ କାଁ ହେଉଛେ କୁହାଯାଉଛେ, ଟୋଟାଲ ଆମେ ତାର ଲାଇଫ ସାଇକେଲ ପଢ଼ଲା ପରେ ମୁଇଁ ତମକୁ ବତାମି ପିଲେ। ତ ଫାଇଲେରିଆସିସ୍‌ର ପେଥୋଜେନ କିଏ, ମିନ୍ସ ଫାଇଲେରିଆସିସ୍ ଡିଜିଜ କାହା ଦ୍ୱାରା ହେସି? ଇଟା 1 ମାର୍କ କ୍ୱେଶ୍ଚନରେ ସବୁନୁ ପଡ଼ସି। ମ୍ୟାଲେରିଆ ବି ପଡ଼ସି, ଯେତେ ବି ଡିଜିଜ ପଢ଼ଲା ବି, ହେଟା ଗୁଟେ ହିସାବରେ 1 ମାର୍କ କ୍ୱେଶ୍ଚନ ହିସାବରେ ତମେ ଧ୍ୟାନ ଦେଇଥିବ। ହେଲା, ଯେତେ ବି ଆମେ ଡିଜିଜ ପଢ଼ୁଛୁଁ, ଡିଜିଜର ପେଥୋଜେନ ଆମର ହେଡିଂ ରହେବା। ପେଥୋଜେନରେ କେନ୍ କାହା ଦ୍ୱାରା ହଉଛେ, ସେ ପେଥୋଜେନଟା କାଣା? ଯେନ୍ତା ଲାଷ୍ଟ କ୍ଲାସରେ ଆମେ ପଢ଼ିଥିଲା ମ୍ୟାଲେରିଆ। ମ୍ୟାଲେରିଆ କାହା ଦ୍ୱାରା ହଉଛେ? ପ୍ଲାଜମୋଡିୟମ କାଣା? ଭାଇଭେକ୍ସ ଅର ଭିଭେକ୍ସ। ତ ପ୍ଲାଜମୋଡିୟମ ଭାଇଭେକ୍ସଟା ଗୁଟେ କାଣା? ଗୁଟେ ପ୍ରୋଟୋଜୋଆ। ଏଟା ଗୁଟେ ଭାଇରସ ନୁହେସେ, ଗୁଟେ ବ୍ୟାକ୍ଟେରିଆ ନୁହେସେ, ଗୁଟେ ଫଙ୍ଗସ ନୁହେସେ, ସେ ଗୁଟେ କାଣା? ସେ ଗୁଟେ ପ୍ରୋଟୋଜୋଆ ଅଟେ। ହେଲା, ତ ଆଜି ଯେନ୍ଟା ବିଷୟରେ ପଢ଼ୁଛୁ ଫାଇଲେରିଆସିସ୍, ସେଟା କାହା ଦ୍ୱାରା ହଉଛେ? ମେନଲି ତମର ହଉଛେ ଉଚେରେରିଆ ବେଙ୍କକ୍ଟି। ହେଲା, ସେ ଜେନସ୍ ଏଣ୍ଡ ସ୍ପିସିସ୍ ଦୁଇଟାକେ ସୋର କରବାର୍ କେ ପଡ଼ବା କି ଉଚେରେରିଆ ବେଙ୍କକ୍ଟି। ତ ଉଚେରିଆ ବେଙ୍କକ୍ଟି ଗୁଟେ କାଣା? ଉଚେରିଆ ବେଙ୍କକ୍ଟି ଗୁଟେ round worm. It is a one type of round worm. Round worm କେନ୍ କ୍ୟାଟାଗୋରୀ ଅଣ୍ଡରରେ ଆସି? ତମର ଏନିମଲ କିଙ୍ଗଡମ କ୍ଲାସିଫିକେସନର ହେଲମିନ୍ଥିସ୍ ଯୁଡ଼େ ଟାଇପ ଥିସି। ୱାର୍ମ ବେଲେ ହେଲମିନ୍ଥିସ୍, ଗୁଟେ ଥିସି ପ୍ଲାଟିହେଲମିନ୍ଥିସ୍ ଆଉ ଗୁଟେ ନେମାଟହେଲମିନ୍ଥିସ୍ ଅର କୁହାଯାଏସି ଆସ୍କିହେଲମିନ୍ଥିସ୍। ତ ଇଟା ନେମାଟହେଲମିନ୍ଥିସ୍ ଅଣ୍ଡରରେ ଆଉଛି। ନେମାଟର ମିନିଂ ରାଉଣ୍ଡ ଅର ଆସ୍କିର ମିନିଂ ବି ରାଉଣ୍ଡ ହେଲା। ତ Wuchereria bancrofti is one type of round worm which under phylum Nemathelminthes. ହେଲା। Again, Wuchereria has also two type of host, ତ କହିପାରମା, it is a one type of digenetic parasite. ହେଲା, ତ ଉଚେରିଆ ବି କାଣା କହିପାରମା? ଗୁଟେ ଡାଇଜେନେଟିକ ପାରାସାଇଟ। ଆଗରୁ ଆମେ ପଢ଼ିଥିଲା କାଣା? ମ୍ୟାଲେରିଆ। ତ ମ୍ୟାଲେରିଆ ବି କାଣା ଥିଲା? ଡାଇଜେନେଟିକ ପାରାସାଇଟ। ଧ୍ୟାନ ଦଉଥ, ହେଲା। ତ ଡାଇଜେନେଟିକ ପାରାସାଇଟ ବି କାଣା କହିଥିଲି? ଯେନ୍ ପାରାସାଇଟର ଲାଇଫ ସାଇକେଲ ଯୁଡ଼େ ହୋଷ୍ଟରେ କମ୍ପ୍ଲିଟ ହବା। ହେଲା, ଯଦି ଗୁଟେ ହୋଷ୍ଟ ହଉଛେ କମ୍ପ୍ଲିଟ ହେଇ ନା ପାରେ, ତାକେ ଆମେ ଇନକମ୍ପ୍ଲିଟ କହେମା ବୋଲି। ତ ଡାଇଜେନେଟିକ ପାରାସାଇଟ କିଏ? ଏଗେନ୍ ଉଚେରିଆ। ତ ଇତାର ବି ଲାଇଫ ସାଇକେଲ, ଲାଇଫ ସାଇକେଲ ମାନେ କାଣା? ୟଙ୍ଗନୁ ଏଡଲ୍ଟ, ଏଡଲ୍ଟନୁ ରିପ୍ରଡ୍ୟୁସ କଲା, ଏଗେନ୍ ବାର୍ଥ କରବାଟା ଅର ବେବି ପ୍ରଡକ୍ସନ କରବାଟା ଅର ଏଗ୍ସ ଡିପୋଜିସନ କରବାଟା, ଇଟା ଲାଇଫ ସାଇକେଲ ହେ ନା। ସେ ଏଗ୍ସଟା ଏଗେନ୍ ଏଡଲ୍ଟ ହବା, ଏଗେନ୍ ସେ ଏଡଲ୍ଟଟା କାଣା ରିପ୍ରଡ୍ୟୁସ କରବା, ଫେର୍ ଏଗେନ୍ ଏଡଲ୍ଟ ହବା, ଏନ୍ତା ପ୍ରୋସେସରେ ଚାଲିଥିବା। ତ ଡାଇଜେନେଟିକ ପାରାସାଇଟର ଯୁଡ଼େ ହୋଷ୍ଟ ନାଁ ସୋର ରଖିଥ। ସବୁବେଲେ କମ୍ପେୟାର କରି କରି ପଢ଼ବ ପିଲେ। ଯେତେବେଲେ ବି ଡିଜିଜ ପଢ଼ୁଛ, ସେ ଡିଜିଜକେ କମ୍ପେୟାର କରି କରି ପଢ଼ବ। ଯେନ୍ତା ମ୍ୟାଲେରିଆ ପଢ଼ଲ, ମ୍ୟାଲେରିଆଟା କାହା ଦ୍ୱାରା ହଉଛେ? ସେଟା ଗୁଟେ କାଣା ହେ? ବଡିର କେନ୍ ପାର୍ଟକେ ଇନଫେକ୍ଟ କରୁଛେ? ହେନ୍ତା ଆମେ ଯେତେବେଲେ ଫାଇଲେରିଆସିସ୍ ପଢ଼ମା, କାହା ଦ୍ୱାରା ହଉଛେ ଜାନମା, ତାର ହୋଷ୍ଟ ବିଷୟରେ ଜାନମା, ଏଗେନ୍ ସେ ହୋଷ୍ଟର ନାଁ ବିଷୟରେ ଜାନମା। ତ ମ୍ୟାଲେରିଆରେ ଯୁଡ଼େ ହୋଷ୍ଟ ଥିଲେ, ଗୁଟେ ଥିଲେ କାଣା? Female Anopheles mosquito and another one is human being. ଇନୁ ଦେଖମା ଯୁଡ଼େ ହୋଷ୍ଟ କାଣା? ଏଗେନ୍ ଇନୁ ଫାର୍ଷ୍ଟ ହୋଷ୍ଟଟା ହଉଛେ ତମର female Culex mosquito and second host is also human. ତ ହେନୁ ଯେନ୍ତା ଥିଲା ଇନୁ ଅଛେ, ବଟ୍ ମସ୍କିଟୋ ଖାଲି ଚେଞ୍ଜ ହେଇଯାଇଛେ। ହେନୁ କାଣା ଥିଲା? Female Anopheles mosquito, but in case of filariasis କାଣା ଅଛେ? Female Culex mosquito. ତ ଇହାନେ ଗୁଟେ କ୍ୱେଶ୍ଚନଟେ ଆଏବା, ସାର୍, ମିନ୍ସ ଖାଲି ମସ୍କିଟୋ ଡିଫରେନ୍ସ କେନ୍ତା ହଉଛେ? ବେଲେ ହେନୁ ଏନୋଫିଲିସ୍ ମସ୍କିଟୋ ଯେନ୍ଟା ମ୍ୟାଲେରିଆ କରୁଛେ, ଇନୁ ଫାଇଲେରିଆସିସ୍ କ୍ୟୁଲେକ୍ସ କରୁଛେ, ବାକି ମସ୍କିଟୋ କରି ପାରବା କି ନାଇଁ? କରି ପାରବା ବୋଲି। ବୁଝୁଛ ନା? ତ ଇନୁ ତମର କିଛିଟା ବୁକରେ କାଣା ଲେଖିଛେ? କ୍ୟୁଲେକ୍ସ ଲେଖାଇଛେ, ଆର୍ କିଛିଟା ବୁକରେ ଏଡିସ୍ ମସ୍କିଟୋ ଲେଖାଇଛେ, ମେନସନ ହେଇଛେ ଏଡିସ୍। ହେଲା, ତିନିଟା ଟାଇପ ଅଫ ମସ୍କିଟୋ ପଡ଼ିଥିଲା, ଏନୋଫିଲିସ୍, କ୍ୟୁଲେକ୍ସ ଏଣ୍ଡ କାଣା? Aedes mosquito. ତ ବୁକରେ ମେନସନ ହେଇଛେ, ତିନିଟା ବି ମେନସନ ହେଇଛେ ଗୁଟେ ଗୁଟେ ବୁକରେ। ତ ଏନ୍ତା କହି ନା ପାରୁ କି ଫାଇଲେରିଆସିସ୍ ଖାଲି କ୍ୟୁଲେକ୍ସ ଦ୍ୱାରା ହେବା, ଏଡିସ୍ ଦ୍ୱାରା ନା ହୁଏ, ସବୁ ଦ୍ୱାରା ହେବା। ବଟ୍ ଚାନ୍ସେସଟା ଯେନ୍ଥିରେ ଦେଖାଯାଇଛେ, ସେଟା ହଉଛେ କ୍ୟୁଲେକ୍ସ ମସ୍କିଟୋ, ଯେ କି କ୍ୱାଣ୍ଟିଟି ହିସାବରେ ଅର୍ ନମ୍ବରିଂ ହିସାବରେ, ତାଙ୍କର ଗୁଟେ ରିପୋର୍ଟ ହିସାବରେ ସେ ବହୁତ, କହିପାରମା, ଏଜ୍ ଏ ଭେକ୍ଟର ହିସାବରେ ସେ କାମ କରୁଛେ। କିଏ? କ୍ୟୁଲେକ୍ସ ମସ୍କିଟୋ। ହେଲା, ତ ଇନୁ ତମର ଇଣ୍ଟରମିଡିଏଟ ହୋଷ୍ଟଟା କିଏ? ଫିମେଲ କ୍ୟୁଲେକ୍ସ ମସ୍କିଟୋ। ଆର୍ ପ୍ରାଇମେରୀ ହୋଷ୍ଟଟା ହଉଛେ ତମର ହ୍ୟୁମାନ। ତ ଏହାନେ ଦେଖମା ଲାଇଫ ସାଇକେଲଟା କେନ୍ତା ଷ୍ଟାର୍ଟ ହେସି। ତ ଲାଇଫ ସାଇକେଲ ଷ୍ଟାର୍ଟ ହେବାର ଆଗରୁ ମୁଇଁ କିଛି ମୋର୍ଫୋଲୋଜି ବିଷୟରେ ପଢ଼ାମି, ହେଲା, ଉଚେରିଆ ବେନକ୍ରଫ୍ଟିର ମୋର୍ଫୋଲୋଜି, ସେ କେନ୍ତା ଦିଶସି, କାଣା କାଣା। ତ ତମେ କ୍ଲାସ 11 ଅର୍ +2 ଫାର୍ଷ୍ଟ ଇୟରରେ ପ୍ରାକ୍ଟିକାଲରେ କରିଥିବ ଆସ୍କାରିସ୍ ଲୁମ୍ବ୍ରିକଏଡିସ୍, ହେଲା, ଆସ୍କାରିସ୍ ଲୁମ୍ବ୍ରିକଏଡିସ୍ ପ୍ରାକ୍ଟିକାଲରେ କରିଥିବ, ଯେନ୍ଥିରେ କି ଫିମେଲର ସାଇଜଟା ମେଲ୍ ଅପେକ୍ଷା ବଡ଼ ଥିଲା, ଆଏ କି ନାଇଁ? ସ୍ଲେଣ୍ଡର ଲାଇକ୍ ଷ୍ଟ୍ରକ୍ଚର, ବଟ୍ ମେଲଟା ପଏଣ୍ଟେଡ ନେକ୍ ଥିଲା, ମିନ୍ସ ତାର ଟେଲ୍ ଏଣ୍ଡ, ମୁଇଁ ଯଦି ଡାଇଗ୍ରାମ କାଟମି, ଏନ୍ତା ସ୍ଲେଣ୍ଡର ଲାଇକ୍ ବଡି ଯଦି ଥିଲା, ଇଟା ଫିମେଲ ଥିଲା, ସରି, ସ୍ଲେଣ୍ଡର ଲାଇକ୍ ବଡି, ଇଟା ଫିମେଲ ଥିଲା, ବଟ୍ ମେଲଟା ଥିନ୍ ଥିଲା, ପତଲା ଥିଲା, କିନ୍ତୁ ତାର ଟେଲ୍ ଏଣ୍ଡଟା ଟେପରିଂ ଥିଲା, ଟେପରିଂ ଆର୍ କଏଲ ହେଇକରି ଟେପରିଂ ଥିଲା, ଇଟା ମେଲ୍ ଥିଲା ନା। ବଟ୍ କହିପାରମା ନେମାଟେଲମିନ୍ଥିସରେ ସେକ୍ସୁଆଲି ଡାଇମର୍ଫିଜମ ଦେଖାଯାଉଥିଲା। ଇଟା ଗୁଟେ ଧ୍ୟାନ ଦେଇଥିବ କି what is sexually dimorphism? First time କେହନି ବି ଫାଇଲମ, ଏନିମାଲ କିଙ୍ଗଡମର କେହନି ବି ଫାଇଲମ ନୁ ସେକ୍ସୁଆଲ ଡାଇମର୍ଫିଜମ ଦେଖା ନାଇଁ ଯାଇଥି। ଫାର୍ଷ୍ଟ ଟାଇମ ରାଉଣ୍ଡ ୱାର୍ମ ଅର୍ କହିପାରମା ଫାର୍ଷ୍ଟ ଟାଇମ ନେମାଟେଲମିନ୍ଥିସରେ ଦେଖାଯାଇଥିଲା ସେକ୍ସୁଆଲି ଡାଇମର୍ଫିଜମ। Sexual dimorphism. What is sexual dimorphism? ନାଁଟାକେ ସୋର କରିଛ? ମିନ୍ସ ଦେଖ, ଇତାର ଆଗରୁ କେଁ କେଁ ଫାଇଲମ ଅଛେ? ତମର ଇଟା ହଉଛେ ନେମାଟେଲମିନ୍ଥିସ୍, ତ ଇତାର ଆଗରୁ ଅଛେ ପ୍ରୋଟୋଜୋଆ, ପ୍ରୋଟୋଜୋଆକେ ଛାଡ଼ିଦେଲେ ପରିଫେରା, ତାପରେ ସିଲେଣ୍ଟେରେଟା, ପ୍ଲାଟିହେଲମିନ୍ଥିସ୍, ଇଟା ମାନେ ଅଛେ କି ନାଇଁ? ତ ଇମାନଙ୍କର କେସରେ କାଣା ହଉଥିଲା? ମେଲ୍ ଆର୍ ଫିମେଲ ଡିଷ୍ଟିଂଗୁଇଶ ହେଇ ନାଇଁ ପାରୁଥିଲେ। ଧ୍ୟାନ ଦେଇଥ, ଇହାନେ ପ୍ରୋଟୋଜୋଆ ଯେତେବେଲେ ପଢୁଥିଲା, ଏମୋଇବା, ମୁଇଁ ତମକୁ କହୁଥିଲି କେଁ, ଇଟା ମେଲ୍ ହେ କି ଫିମେଲ ହେ, କିମ୍ବା ମେଲ୍ କେନ୍ତା ଚିହ୍ନବ, ଫିମେଲ କେନ୍ତା ଚିହ୍ନବ, ଜଣା ନାଇଁ ପଡୁଥାଏ। ବଟ୍ ପ୍ଲାଟିହେଲମିନ୍ଥିସରେ ବି ଜଣା ନାଇଁ ପଡୁଥାଏ ମେଲ୍ ଫିମେଲ କେନ୍ତା, ବୋଥ ଆର୍ ବାଇସେକ୍ସୁଆଲ ଥିଲା। ବଟ୍ ଯେତେବେଲେ ଆଉଥିଲା ଆମେ ନେମାଟେଲମିନ୍ଥିସକେ, both sex are separate, means male individual ଅଲଗା ଥିଲା, ଫିମେଲ ଇଣ୍ଡିଭିଜୁଆଲ ଅଲଗା ଥିଲା, ହେଲା। ହେଥିଲାଗି ଆଉ ଗୁଟେ ଜିନିଷ, ତାଙ୍କର ରିପ୍ରଡକ୍ଟିଭ ଅର୍ଗାନଟା, ରିପ୍ରଡକ୍ଟିଭ ଅର୍ଗାନ କାଣା ହେବା? ପ୍ରାଇମେରୀ ରିପ୍ରଡକ୍ଟିଭ ଅର୍ଗାନ ଲାଇକ୍ କହିପାରମା ଟେଷ୍ଟିସ୍ ଏଣ୍ଡ ଓଭାରି, ଇଟା ହଉଛେ। ସେକେଣ୍ଡାରୀ ଯେନ୍ଟା ଆମର ଏକ୍ସଟର୍ନାଲି ଭ୍ୟୁ ଥିଲା, ଆମର କେସରେ କାଣା ଅଛେ? ଭେଜାଇନା ଅଛେ ଫିମେଲ କେସରେ, ଆର୍ ମେଲ୍ କେସରେ ପେନିସ୍ ଅଛେ। ତ ଇମାନଙ୍କର କେସରେ ଏଇଟା ଭିଜିବଲ ଥିଲା ସେକ୍ସୁଆଲ ଅର୍ଗାନ, ହେଲା। ମିନ୍ସ ତାଙ୍କର ସେକ୍ସୁଆଲ ଅର୍ଗାନକେ ଦେଖିକରି ଆମେ ଡିଫରେନ୍ସିଏଟ କରିପାରମା କେନ୍ଟା ମେଲ୍ ହେ, କେନ୍ଟା ଫିମେଲ ହେ, ହେଲା। ଯେନ୍ତା ଗୁଟେ ଛେଲି, ମେଣ୍ଢା, ଗାଈ, ଗୋରୁ, ଯେନ୍ଟା ବି ଆମେ ଦେଖିଲେ ଜାନି ପକାସୁଁ ଏଟା ମେଲ୍ ହେ କି ଫିମେଲ ହେ। କାଣା ଦେଖସୁଁ? ସେକ୍ସୁଆଲ ରିପ୍ରଡକ୍ଟିଭ ଅର୍ଗାନ ଦେଖସୁଁ ସିମ୍ପଲି। ତ ଇମାନଙ୍କର ବି ସେକ୍ସୁଆଲ ରିପ୍ରଡକ୍ଟିଭ ଅର୍ଗାନ ଏକ୍ସଟର୍ନାଲି ଦେଖିକରି ଆମେ ଜାନି ପାରମା ମେଲ୍ କେନ୍ଟା, ଫିମେଲ କେନ୍ଟା। That terms is called sexual dimorphism. Means ତାଙ୍କର ସେକ୍ସଟା ଟୁ ଫର୍ମରେ ଦେଖାଯାଏସି, male form and female form. That is called dimorphism. Sexually dimorphism means ତାଙ୍କର ସେକ୍ସ ଅର୍ଗାନକେ ଦେଖିକରି ଆମେ ଡିଭାଇଡ କରିପାରମା। ତ ଉଚେରିଆ ବେନକ୍ରଫ୍ଟିର ସାଇଜ ବି ଏନ୍ତା ବି। ମେଲ୍‌ର ସାଇଜ କେତେ ଜାଣିଛ? 4 ଟୁ 6 ସେଣ୍ଟିମିଟର, 4 ଟୁ 6 ସେଣ୍ଟିମିଟର, ଏଡ଼େଟେ ଥିବା, ହେଲା। ମେଲ୍‌ର ସାଇଜ କେତେ ଥିବା? ଏଡ଼େଟେ ଥିବା। ଫିମେଲର ସାଇଜ କେତେ? ଫିମେଲର ସାଇଜ ହଉଛେ 10 ଟୁ 15 ସେଣ୍ଟିମିଟର। ତ ଅବଭିୟସଲି ଫିମେଲ ଟିକେ ଲଙ୍ଗର ହେ, ସ୍ଲେଣ୍ଡର ହେ ଏଜ୍ କମ୍ପେୟାର ଟୁ ମେଲ୍, ହେ କି ନାଇଁ? ଫିମେଲର ସାଇଜ ବଡ଼ ଅଛେ। ଯେନ୍ ଆମର 15 ସେଣ୍ଟିମିଟରର ସ୍କେଲ ଥିସି, ଯେଡ଼େଟେ ଥିବା, ଏଡ଼େଟେ ଥିବା। ତ ଇମାନଙ୍କର ଷ୍ଟ୍ରକ୍ଚର ଜାନଲ। ବଟ୍ ଇମାନଙ୍କର ଭେକ୍ଟର ଯଦି ଦେଖମା, ହ୍ୟୁମାନ ଆରୁ ମସ୍କିଟୋ, ହେଲା, ହ୍ୟୁମାନ ଭିତରେ ରହିପାରବା, ଏଡ଼େଟେ ୱାର୍ମ ରହିଯିବା। ବଟ୍ ଇମାଜିନ କର, ଫିମେଲ କ୍ୟୁଲେକ୍ସ ମସ୍କିଟୋ ଭିତରେ, ମସ୍କିଟୋ ତ କାହିଁ କେତେ, 1 ସେଣ୍ଟିମିଟର ଧର, ହେଲା, କିମ୍ବା 1 ସେଣ୍ଟିମିଟର ଧର, ତାର ବଡିରେ ଏଡ଼େଟେ ୱାର୍ମ ଏଣ୍ଟର କେନ୍ତା କରବା? ଆଏ କି ନାଇଁ? ଏଡ଼େଟେ ୱାର୍ମ ତାର ବଡିରେ କେନ୍ତା ହେବା? ତାର ବଡିନୁ ଆମର ବଡିକେ କେନ୍ତା ଯିବା? ତ କେନ୍ତା ହେସି ଦେଖ, ଷ୍ଟାର୍ଟିଂରେ ମେଲ୍ ଫିମେଲ ଯେତେବେଲେ ମେଟିଂ ହେବା, ମେଟିଂ ବୋଇଲେ ସେଇ ମିନିଂ, ମେଟିଂ ଜାଣା, ସେକ୍ସୁଆଲ ଇଣ୍ଟରକୋର୍ସ ଜାଣା, ସେମ୍ ଜିନିଷ ହେ, ଅର୍ ଗୁଟେ କୋଇଟସ୍ ସେମ୍ ଜିନିଷ ହେ। ତ ଯେତେବେଲେ ମେଲ୍ ଗୁଟେ ଆର୍ ଫିମେଲ ଗୁଟେ ସେକ୍ସୁଆଲ ଇଣ୍ଟରକୋର୍ସ କରବା, ତାରପରେ କାଣା ହେସି? ତାଙ୍କର ଏଗ୍ସ ଡିପୋଜିଟ୍ ହେସି, ହେଲା। ତ ତାରପରେ ପରେ ତାଙ୍କର ଗୁଟେ ଲାର୍ଭାଟେ ବାହାରସି। ଇ ଜିନିଷଟା ଇମ୍ପୋର୍ଟାଣ୍ଟ, ସୋର କର। ହେଲା, ତ କାଣା କହିଲି? ଗୁଟେ ମେଲ୍ ଉଚେରିଆ ଏଣ୍ଡ ଫିମେଲ ଉଚେରିଆ ଯେତେବେଲେ ସେକ୍ସୁଆଲ ରିପ୍ରଡକ୍ସନ କରବା, ତାରପରେ କାଣା ହେବା? ତାଙ୍କର ଗୁଟେ ଲାର୍ଭା ବାହାରବା। ଏ ଲାର୍ଭାର ନାଁ ସୋର୍ କରବ। ସେ ଲାର୍ଭାକେ କୁହାଯାଏସି ମାଇକ୍ରୋଫାଇଲେରିଏ। ଇଟା ପ୍ଲୁରାଲ, ନାଇଲେ ସିଙ୍ଗୁଲାରରେ ମାଇକ୍ରୋଫାଇଲେରିଆ କୁହାଯାଏସି। ହେଲା, ମାଇକ୍ରୋଫାଇଲେରିଆ ଅର୍ ପ୍ଲୁରାଲରେ ମାଇକ୍ରୋଫାଇଲେରିଏ ସେଟା ପ୍ରଡ୍ୟୁସ ହେବା। ତ ମାଇକ୍ରୋଫାଇଲେରିଆ କାଣା ହେ? It is a larva form of Wuchereria, larva of Wuchereria. ହେଲା, ତାର ଲାର୍ଭା ହେଲା। କାହାର ଲାର୍ଭା? ତାର ଲାର୍ଭା। ତ ଇ ଲାର୍ଭାର ସାଇଜ କେତେଟା ଥିବା? ଇ ଲାର୍ଭାର ସାଇଜ 0.2 ଟୁ 0.3 mm। ଦେଖ, ଇଟାର ସାଇଜ କେତେଟା ହେଲା? 0.2 ଟୁ 0.3 mm। ତ ଇହାନେ ସପୋଜ ଇ ୱାର୍ମଟା, ହେଲା, ସେଇ ଏକ୍ଜାମ୍ପଲ ନେମି କି ନାଲିରେ ଥିବା, ହେଲା, ମେଲ୍ ଫିମେଲ ସେକ୍ସୁଆଲ ଇଣ୍ଟରକୋର୍ସ କରି ଦେଇଛନ୍ ଆର୍ ଏଗ୍ସଟା ନାଲିରେ ଡିପୋଜିଟ୍ କରିଛନ୍, ଡିଚେସ୍, ନାଲି କିମ୍ବା ଯେନ୍ ବି ହେଲେ, ମିନ୍ସ ମଏଶ୍ଚର ଏରିଆ ସେନୁ ଦେଇଛନ୍। ତ ମସ୍କିଟୋ ସପୋଜ ଗଲା ଫିମେଲ। ଫିମେଲ ଆର୍ ମେଲ୍ ବିଷୟରେ ଡିଫରେନ୍ସ ବତେଇଥିଲି, why female, why not male ବତା ହେଇଥିଲା। ମ୍ୟାଲେରିଆ କେସରେ ସେମ୍, ଫିମେଲର ରିପ୍ରଡକ୍ଟିଭ ପାର୍ଟଟା, ସରି, ଫିମେଲର ମାଉଥ ପାର୍ଟଟା ୱେଲ୍ ଡେଭଲପ ଥିଲା। ଏଗେନ୍ ରିପ୍ରଡକ୍ସନ କରବା ଲାଗି, ଏଗ ଡିପୋଜିସନ କରବା ଲାଗି ସେ ବ୍ଲଡ ସକ୍ କରସି, ହେଥିଲାଗି ତାର ମାଉଥ ପାର୍ଟଟା ଷ୍ଟ୍ରଙ୍ଗ ହେ, ହେଥିଲାଗି ତାକେ ବ୍ଲଡ ଦରକାର, ହେଥିଲାଗି ସେ ବ୍ଲଡ ସକ୍ କରସି, ବଟ୍ ମେଲ୍ କରି ନାଇଁ ପାରେ। ଇଟା ସବୁ ବତା ହେଇଥିଲା ଲାଷ୍ଟ କ୍ଲାସ, ଆଉ ଥରେ ଦେଖିଦେବ। ତ ଯେତେବେଲେ ଗୁଟେ ଫିମେଲ ମସ୍କିଟୋ ଯେତେବେଲେ ୱାଟର ବି ପିଇବା ନା, ତାର ମିନ୍ସ ଡିଚେସ୍ ଏରା ମଇଲା ଜାଗା ଯିବା, ସେତେବେଲେ ଯେତେବେଲେ ସକ୍ କରୁଛେ, ହେଲା, କିମ୍ବା ଗୁଟେ ଇନଫେକ୍ଟେଡ ପର୍ସନ ଯାହାକି ଫାଇଲେରିଆସିସ୍ ହେଇଛେ, ତାର ନିକେ ଗଲା, ତ ତାର ଯେତେବେଲେ ବ୍ଲଡ ସକ୍ କରୁଛେ, ଏଜ୍ ଏ ମିଲ୍ କୁହାଯାଉଛି। ଗୁଟେ ଡେଫିନେସନ ଲେଖା ହେଇଛେ, mosquito takes a blood as a meal. Meal ବୋଇଲେ କାଣା? ତାର ଡାଏଟ ହିସାବରେ ତିନି ଥର ପିଲା, ଓକେ। ତ ସପୋଜ ଗୁଟେ ବ୍ଲଡ ସକ୍ କଲା, ତ ସକ୍ କଲା ବେଲେ କାଣା ହେବା? ତାର ଲାର୍ଭା ମାନେ, ସେଟା ନାଲିରେ ହଉ କିମ୍ବା ଗୁଟେ ହ୍ୟୁମାନରେ ହଉ, ହ୍ୟୁମାନକେ କେନ୍ତା ହେଲା ପଛେ ବତାମି। ତ ସପୋଜ ନାଲି ମାନଙ୍କନୁ ସେ ଲାର୍ଭାଟା ତାର ବଡି ଭିତରକେ ଏଣ୍ଟର କଲା। ଏଗେନ୍ ଯେତେବେଲେ ଜଣେ ଖାଉଛି, କେନ୍କେ ଯିବା? ଇସୋଫେଗସ୍ ହେଇକରି କାନ୍କେ ଯିବା? ଷ୍ଟୋମାକକେ ଯିବା। ତ ଏଟା ଗୁଟେ ଇନସେକ୍ଟ ହେ, ତାର ଇସୋଫେଗସ୍ ଥାଉ କି ନା ଥାଉ, ଷ୍ଟୋମାକ ତ ଅବଭିୟସଲି ଥିବା। ତମେ ଦେଖିଥ, ମସ୍କିଟୋ ମାନଙ୍କର ଏବଡୋମେନ ରିଜନରେ ବଢ଼େ ଷ୍ଟୋମାକ ଥିସି, ଯେନ୍ତା କି ବ୍ଲଡ ଭିଜିବଲ ହେଉଥିସି। ଗୁଟେ ମଶାଟେ ରକ୍ତ ପିଇଛେ କି ନାଇଁ, ତାର ଏବଡୋମେନ ଫୁଲିଥିଲେ ଜାନି ପାରସ କି ନାଇଁ? ନାଇଁ, ବହୁତ ରକ୍ତ ପିଇଛେ ବୋଲି ଜାନସ କି ନାଇଁ? ସେମ୍ ଜିନିଷ। ତ ଗୁଟେ କ୍ୟୁଲେକ୍ସ ମସ୍କିଟୋ ନୁ, ତ କ୍ୟୁଲେକ୍ସ ମସ୍କିଟୋ ବଡିକେ ଏଣ୍ଟର କଲା କାଣା? ଲାର୍ଭା। ସେ ଲାର୍ଭାର ନାଁ କାଣା? ମାଇକ୍ରୋଫାଇଲେରିଆ, ଯେ କି କାଏଁ ଡିଜିଜ କରବା? ଫାଇଲେରିଆସିସ୍। ଧ୍ୟାନ ଦିଅ ତ। ତ ମସ୍କିଟୋ ଦେଖ, ଲେଖଲା ଷ୍ଟାର୍ଟିଂ ଇନୁ ହେଇଯିବା। ହେଲା, mosquito takes a meal, take a blood meal. ତାପରେ କହିଛି larva enter the skin. Larva enter the skin ବୋଇଲେ କାଣା? ଯେତେବେଲେ ମସ୍କିଟୋଟା ବ୍ଲଡ ସକ୍ କଲା, ତା ଷ୍ଟୋମାକକେ ଯିବା। ଷ୍ଟୋମାକରୁ ହେଲା ପରେ ସେ କେନ୍କେ ଯାଏସି ଜାନି ତ? ଥୋରାସିକ ମସଲ। ସେ କେନ୍କେ ଯାଏସି? ଗଟ୍। ଇନୁ ଗୁଟେ ୱାର୍ଡଟେ ମେନସନ ହେଇଛେ ଗଟ୍। ଗଟ୍ ବୋଇଲେ ଷ୍ଟୋମାକକେ ବୁଝବ ପିଲେ। ଗଟ୍‌ନୁ ସେ ହେଇକରି ସେ ଯାଏସି କେନ୍କେ? ସେ ଯାଏସି ଥୋରାସିକ ମସଲ ନିକେ ଯାଏସି। ଥୋରାସିକ ମସଲ, ଇଟା ଏବଡୋମେନ ହେ, ଅର୍ ଷ୍ଟୋମାକ ପୋର୍ସନଟା ଏବଡୋମେନ ହେ, ଲୋଅର ପାର୍ଟଟା, ତାପରେ ଅପର ପାର୍ଟଟା ଥୋରାକ୍ସ ହେ। ଥୋରାକ୍ସନୁ ହେଇକରି ସେ ମାଇକ୍ରୋଫାଇଲେରିଆ କେନ୍କେ ଯାଏସି ଜାନିଛ? ମସ୍କିଟୋର ଲେବିୟମ ନିକେ ଯାଏସି। What is labium? It is a one type of mouth part of the insect, or it is a fused mouth part of the insect. ଆମର ଯେନ୍ ଅଛେ, ଆମର ଟିଥ୍‌ର ଯଦି ଦେଖମା ହ୍ୟୁମାନର, ମେକ୍ସିଲା, ମେଣ୍ଡିବୁଲାର, ଅପରଟାକେ ମେକ୍ସିଲା, ଲୋଅରଟାକେ ମେଣ୍ଡିବୁଲାର କୁହାଯାଉଛେ କେନ୍? ତ ଲେବିୟମଟା lower portion of the mosquito or insect କହେମା। ଯେତେ ବି ଇନସେକ୍ଟ ଅଛନ୍, ତାଙ୍କର ଲୋଅର ପୋର୍ସନ ଗୁଟେ ପାର୍ଟ ଥିସି, ଲିଫି ଲାଇକ୍ ଷ୍ଟ୍ରକ୍ଚର, ପତ୍ର ମାନେ ତାର ବାହାରି ଥିସି, ହେଲା, ଯେନ୍ଟା ମାଉଥ ପାର୍ଟ ହେ, ହେଲା, ପ୍ରୋବୋସିସ୍ ବି କୁହାଯାଏସି। ନାଁ ମାନେ ଶୁଣୁଥ ପିଲେ, proboscis, mouth part or labium, ଯେନ୍ଟା କି ମାଉଥ ପାର୍ଟ ହେ, ସେ ଜାଗାନୁ ଆଟାଚ୍ ହେସି। କେନୁ ଥିଲା, କେନ୍କେ ଗଲା? ଷ୍ଟୋମାକରେ ଥିଲା, ଗଟ୍‌ରେ ଥିଲା, ଗଲା କେନ୍କେ? ଥୋରାସିକ ମସଲ ଦେଇକରି, ହେଲା, ଥୋରାସିକ ମସଲ ଦେଇକରି, ମିନ୍ସ ସେଇଟା ବ୍ଲଡ ଭେସେଲ ଦେଇକରି ଗଲା, କେନୁ ପହଞ୍ଚିଲା? ଲେବିୟମରେ। ତ ଯେତେବେଲେ ଗୁଟେ ମସ୍କିଟୋଟେ ହ୍ୟୁମାନ ବଡିର ସ୍କିନରେ ଆଟାଚ୍ ହଉଛେ, ସ୍କିନରେ ବ୍ଲଡ ସକ୍ କରୁଛେ, ବ୍ଲଡ ଭେସେଲରେ ବ୍ଲଡ ସକ୍ କରୁଛେ, ତ ଏଗେନ୍ ଯେନ୍ତା ତମର ମ୍ୟାଲେରିଆ କେସରେ ହେଇଥିଲା, ସେମ୍ ସେ ଲେବିୟମନୁ ସେ ମାଇକ୍ରୋଫାଇଲେରିଆ ବଡି ଭିତରକେ ଏଣ୍ଟର କଲା। କାହାର ବଡି ଭିତରକେ ଏଣ୍ଟର କଲା? ହ୍ୟୁମାନ ବଡି ଭିତର। ଧ୍ୟାନ ଦଉଛ କି? କାହାର ବଡି ଭିତରକେ ଏଣ୍ଟର କଲା? ହ୍ୟୁମାନ ବଡି ଭିତରକେ। ଏଜ୍ ଏ ସ୍କିନ୍ ଏଣ୍ଟର କଲା, ଦେନ୍ ସ୍କିନ୍ ନୁ ବ୍ଲଡ ଭେସେଲ କେ ଯିବା ଅର୍ ଡାଇରେକ୍ଟ ବ୍ଲଡ ଭେସେଲ। ବୁଝୁଛ କି ନାଇଁ? ଯେତେବେଲେ ଗୁଟେ ମସ୍କିଟୋ ଟେ ବ୍ଲଡ ସକ୍ କରୁଛେ, ଡାଇରେକ୍ଟ ବ୍ଲଡ ଭେସେଲ ବି ଯିବା, ସ୍କିନ୍ ବି ଯିବା। ତ କିଛି ମେନସନ ନାଇଁ, ମୁଇଁ ଲେଖା ହେଇଛେ ଲାର୍ଭା ଏଣ୍ଟର ସ୍କିନ୍, ସେମ୍ ଜିନିଷ। ଯେତେବେଲେ ହ୍ୟୁମାନ ବଡି କେ ଏଣ୍ଟର କରବା, ତାର ସାଇଜ କେତେ ଥିଲା? 0.2 ଟୁ 0.3 mm। ଇଟା ହଉଛେ ତାର ଲାର୍ଭା ସାଇଜ ହେ। ତାରପରେ ହ୍ୟୁମାନ ବଡି କେ ଏଣ୍ଟର କଲା ବେଲେ କାଣା ହେବା? ଗୁଟେ ଇଣ୍ଟରେଷ୍ଟିଂ ଜିନିଷ ଟେ, ଇହାନେ ଭଲସେ ଶୁଣ। ଇ ଯେନ୍ ଲାର୍ଭାଟା ବହୁତ ଇଣ୍ଟରେଷ୍ଟିଂ ଜିନିଷଟେ କରସି, ଭଲସେ ଶୁଣ। ଇ ଗୁଟେ ପିରିୟଡିକ ମେଣ୍ଟେନାନ୍ସ କରସି। ପିରିୟଡିକ ମେଣ୍ଟେନାନ୍ସ, ତାର ନାଁ ଲେଖି ଦଉଛେ। ନକ୍ଟର୍ନାଲ ଇଟା ଗୁଟେ ମେକାନିଜମ ହେ, ନକ୍ଟର୍ନାଲ ପିରିୟଡିସିଟି, ହେଲା। ଇ ନାଁଟା ଗୁଟେ ମେନସନ ହେଇଛେ, ଗୁଟେ ଫେନୋମେନନ ହେ, ନକ୍ଟର୍ନାଲ ପିରିୟଡିସିଟି। ତ ଇହାନେ ଗୁଟେ ଜିନିଷ ଜାନବାର ଏ, କନସେପ୍ଟ ନିଅ, କାଣା ହେଇଛେ ଜିନିଷ, ହ୍ୟୁମାନ ବଡି କେ ଗଲା ପରେ କାଣା ହେସି। ପିଲେ ମୋର, ଯେତେ ବି ବ୍ଲଡ ଭେସେଲ ଦେଖୁଛ, ଇଟାକେ କୁହାଯାଉଛେ superior blood vessel. Superior blood vessel ମାନେ କାଣା? ଯେତେ ମୁଇଁ ଭିଜିବଲ ଫର୍ମ ରେ ଦେଖୁଛେ, ମୋର ଆଖି ଯେତେ ଦେଖୁଛେ, କିଛି ବ୍ଲଡ ଭେସେଲ ଅଛେ ଯେନ୍ଟା କି ମସଲ ଭିତର ଏଣ୍ଟର କରିଛେ, ବଡିର ଭାଇଟାଲ ଅର୍ଗାନ ଦେଇକରି ଭିତରେ ଏଣ୍ଟର ପ୍ରେଜେଣ୍ଟ ଅଛେ। ତ ବାହାରେ ଯେନ୍ ବ୍ଲଡ ଭେସେଲ ଅଛେ, ମୁଇଁ କହିଥିଲି ଯେତେବେଲେ ସାର୍କୁଲେସନ ପଢ଼ିଥିଲି, all these are veins, ହେଲା। ଏ ସବୁ ମ୍ୟାକ୍ସିମମ୍ ଯେତେ ଦେଖୁଛନ୍, ଏଟା ସବୁ କାଣା? ଏଟା ସବୁ ଭେନ୍ସ ହେ। ଆର୍ ଆର୍ଟେରୀଟା ଇଣ୍ଟର ମସ୍କୁଲାର ଥିସି, ମସ୍କୁଲାର, ବୋନ୍, ଭାଇଟାଲ ଅର୍ଗାନ ଭିତରେ ଯେତେ ବି ଥିସି, ଏ ସବୁ ଜାଗାନୁ ମେନଲି ଆର୍ଟେରୀ ଥିସି। କାହେଁ ଯେ ବତେଇଥିଲା, ଭେନ୍ସଟା କଲେକ୍ଟିଂ ବ୍ଲଡ ଭେସେଲ ହେ, ଆର୍ଟେରୀଟା ଡିଷ୍ଟ୍ରିବ୍ୟୁଟିଂ ବ୍ଲଡ ଭେସେଲ ହେ। ସବୁ ଇଣ୍ଟରଲିଙ୍କ୍ଡ ହେ। ଦେଖ, ଫାର୍ଷ୍ଟ ଇୟର କୋର୍ସ ଇନୁ ଆଇନି, କିଛି ବୁଝ। ତ କାଣା ହେସି ଦେଖ, ନକ୍ଟର୍ନାଲ ପିରିୟଡିସିଟି ବେଲେ କାଣା? ଯେତେବେଲେ ହ୍ୟୁମାନ ବଡି କେ ମାଇକ୍ରୋଫାଇଲେରିଆ ଛାଡ଼ିଦେଲା, ତ ସେ ମଶାଟା ପଲେଇଗଲା, ତାର କାମଟା ସରିଗଲା। ତ ଯେତେବେଲେ ଏଣ୍ଟର କଲା ସେ ମାଇକ୍ରୋଫାଇଲେରିଆ, ସେ କାଁ କରବା ଜାନିଛ? ଦିନ ବେଲେ କାଣା କରସି? ଲୁକି ଯାଏସି। ଲୁକି ଯାଏସି ବେଲେ ଲୋଅର ବ୍ଲଡ ଭେସେଲ ଯେନ୍ଟା ଅଛେ, ଲୋଅର ବ୍ଲଡ ଭେସେଲ ବେଲେ ମସଲ ଭିତରେ ଯେନ୍ ବ୍ଲଡ ଭେସେଲ ଅଛେ, ତାର ଭିତରେ ଦିନ ବେଲା ଲୁକି ଯିବା। ଆର୍ ରାତି ବେଲେ ଏଗେନ୍ ସୁପେରିୟର ବ୍ଲଡ ଭେସେଲ ନିକେ ବାହାରିସି। ସେ ଟାଇପ ଅଫ ଆକ୍ଟିଭିଟି କେ ନକ୍ଟର୍ନାଲ ପିରିୟଡିସିଟି କୁହାଯାଏସି। ନକ୍ଟର୍ନାଲ ବେଲେ ଯେ ରାତ୍ରିଚର, ଓଡ଼ିଆରେ କହିଲେ ରାତ୍ରିଚର, ଯେନ୍ ମାନେ ରାତି ଆକ୍ଟିଭ ହେସନ୍ ଆର୍ ଦିନ ବେଲେ ଶୁଇସନ୍, ନକ୍ଟର୍ନାଲ ଏନିମଲ। ଯେନ୍ତା ଗୁଟେ ଏକ୍ଜାମ୍ପଲ ଦଉଛୁ, ଆଉଲ କହୁଛୁ, ହେଲା, OWL, owl ଯେନ୍ କହୁଛୁ, ପେଚା ଯେନ୍ କହୁଛୁ, ସେ ଗୁଟେ ନକ୍ଟର୍ନାଲ ଏନିମଲ। ଦିନ ବେଲେ ଶୁଇଥିବା, ରାତ ବେଲେ ଆକ୍ଟିଭ ଥିସି, ଦେଖି ପାରସି, ସବୁ କିଛି କରି ପାରସି। ତ ଇ ମାଇକ୍ରୋଫାଇଲେରିଆ ବି ସେମ୍ ଜିନିଷ କରସି। କାଣା କରସି? ଦିନ ବେଲେ ଡାୟର୍ନାଲ ଟାଇମ ରେ, ଦିନ ବେଲେ କେ ଡାୟର୍ନାଲ କୁହାଯାଏସି, ସେ ଟାଇମ ରେ କାଣା ହେସି? ମସଲ ଭିତରେ ଲୁକି କରି ଥିବା, ବାହାରେ ନାଇଁ। ହେଲା, ଲିମ୍ଫ ଭେସେଲ ଇଟାକେ ଲୁକି କରି ଥିବା। ବଟ୍ ଯେତେବେଲେ କାଣା ହେବା, ତମର ରାତି ହେଇଯିବା, ଟାଇମଟା ମେନସନ କରାହେଇଛି, 10 ଟୁ 4 AM, ସେ ବାହାରକେ ବାହାରି ଯିବା। ହେଲା, ତ ହେ ଜିନିଷଟା ମୁଇଁ ବତାମି, ଇଟା ତାର ଆକ୍ଟିଭିଟି ଖାଲି ଜାନିଥ, ନକ୍ଟର୍ନାଲ ପିରିୟଡିସିଟି କହେସନ୍। ଫେର୍ ଦିନ ବେଲେ ଆଏଲା, ଫେର୍ ଲୁକି ଯିବା, ଫେର୍ ରାତ ବେଲେ ଆଏଲା, ଫେର୍ ବାହାରି ଯିବା। ତ ସୁପେରିୟର ବ୍ଲଡ ଭେସେଲ ଆଡେ ବାହାରି ଯିବା। ତ ଦେଖ, ସେ ହ୍ୟୁମାନ ବଡି କେ ଏଣ୍ଟର କଲା। ହ୍ୟୁମାନ ବଡି କେ ଏଣ୍ଟର କଲା ବେଲେ କାଣା ହେସି? ତାଙ୍କର ଗୁଟେ ମୋଲ୍ଟିଂ ଷ୍ଟେଜ ହେସି। ମୋଲ୍ଟିଂ ବେଲେ କାଣା? ଇଟା ଗୁଟେ ଇଣ୍ଟରେଷ୍ଟିଂ ହେ। ମୋଲ୍ଟିଂ ବେଲେ କାଣା ଦେଖ, ୟାନି ସପୋଜ ଗୁଟେ ଲାର୍ଭାଟେ ଅଛେ, ହେଲା, ଲାର୍ଭା କେ ଗୁଟେ ସିଟ୍ ଦ୍ୱାରା କଭରିଂ ଅଛେ। ସିଟ୍, ସିଟ୍ ବେଲେ ଜାନିଛ, ଏକ୍ସଟର୍ନାଲ କଭରିଂ। ସାପ୍ ଦେଖିଛ? ସାପ୍ ଯେତେବେଲେ ଛୋଟ ନୁ ବଡ଼ ହେସି, ତାର ଚୁକଲା ଛାଡ଼ସି କହେସନ୍। ଚୁକଲା ବେଲେ ଜାନିଛ, ସେ ଡେଡ୍ ସ୍କିନ୍ ଟା ବାହାରି ଆଏସି। ତମେ ଦେଖବ, ସାପ୍ ର ଚୁକଲା ଛାଡ଼ିକି ଜାନବ କି ସାପ୍ ଯାଇଛେ କି ନାଇଁ। ବୁଝୁଛ ନା? ସାପ୍, ଯେନ୍ ବି ସାପ୍ ହଉ, ତାର ଚୁକଲାଟା ଛାଡ଼ସି। ତ ସେମ୍ ଜିନିଷ ହିଁ କରସି ପିଲେ, ମାଇକ୍ରୋଫାଇଲେରିଆ ଯେତେବେଲେ ୟଙ୍ଗ ନୁ ଏଡଲ୍ଟ ହେସି, ହେଲା, ୟଙ୍ଗ ନୁ ଏଡଲ୍ଟ ହେତେ ଯାଏସି, ଟିକେ ଟିକେ ବଢ଼ି ଆସି, କାଁ କରସି? ତାର ସ୍କିନ୍ କେ ରିମୁଭ୍ କରସି। ଇନୁ ମେନସନ କରାହେଇଛେ, ମୋଲ୍ଟିଂ ର ମିନିଂ କାଣା? Cast off old skin, cast off old skin. ତ ସେ କାଣା କରସି? ତାର ସ୍କିନ୍ ଟା ରିମୁଭ୍ କରସି। ତ ଥାର୍ଡ ଆଉ ଫୋର୍ଥ ବେଲେ ଦୁଇଥର ସେ ରିମୁଭ୍ କରସି ହ୍ୟୁମାନ ବଡି। ଫାର୍ଷ୍ଟ ଆଉ ତମର ମୋଲ୍ଟିଂ ଯେନ୍ ହେସି, ଏଟା ମୁଇଁ ପଛେ ଆନମି, ହେଲା, ଲାଷ୍ଟ ଆଡ଼ୁ ଯେତେବେଲେ ଯିମା, ଏଗେନ୍ ଏଟା ବତାମି। ତ ତ ଖାଲି ଜାନିଥ, ଦୁଇଥର ମୋଲ୍ଟିଂ କରସି। ମୋଲ୍ଟିଂ ବେଲେ କାଣା କରବା? ତାର ଡେଡ୍ ସ୍କିନ୍ କେ ଅଲଗେଇ ଦେବା, ଟିକେ ଏଡଲ୍ଟ ହେଇଯିବା, ମାନେ ଛୋଟଟେ ଥିଲା, 0.2 ବେଲେ 1 mm, 2 mm, ଏନ୍ତା ଏନ୍ତା ବଢ଼ତେଲ ଯାଉଛେ। ତାର ମିନିଂଟା କିଟା? ବଢ଼ତେଲ ଯାଉଛେ। ତ ତାପରେ କାଣା ହେସି ଦେଖ, ଯେତେବେଲେ ମୋଲ୍ଟିଂ ହେବା, ମିନ୍ସ ତାର ଡେଡ୍ ସ୍କିନ୍ କେ ଅଲଗାତେଲ ଯିବା, ତାର ସାଇଜ ବଢ଼ତେଲ ଯିବା। ସପୋଜ 2 mm ହେଲା, 3 mm ହେଲା, 4, 5, 6 କରି ଯେତେବେଲେ ଏଡଲ୍ଟ ହେସି, ଏଡଲ୍ଟ ର ସାଇଜ ଜାନିଛ, ଫିମେଲ ହେଲେ କେତେ ହେବା? 15 ସେଣ୍ଟିମିଟର, ମେଲ୍ ହେଇଗଲେ କାଣା ହେଇଯିବା? ହେଇଟା 5 ଟୁ 6 ସେଣ୍ଟିମିଟର। ତ ଯେତେବେଲେ ତାଙ୍କର ଏଡଲ୍ଟ ହେବା, ହେଲା, ତ ଫାର୍ଷ୍ଟ ଏଫେକ୍ଟ କେନ୍କେ କଲା? ବ୍ଲଡ କେ କଲା, ସ୍କିନ୍ ହେଇକରି ବ୍ଲଡ। ଆର୍ ଇତାର ଏଫେକ୍ଟ ପାର୍ଟଟା ହଉଛେ ଲିମ୍ଫାଟିକ ସିଷ୍ଟମ କେ। ଇତାର ଏଫେକ୍ଟ ପାର୍ଟଟା ହଉଛେ lymphatic system of human. Lymphatic system ରେ କାଣା ଅଛେ? ଲିମ୍ଫାଟିକ ଅର୍ଗାନ ଅଛେ ଏଣ୍ଡ ଲିମ୍ଫ ଭେସେଲ ଅଛେ, ଲିମ୍ଫ ଭେସେଲ୍ସ ଅଛେ, ହେ କି ନାଇଁ? ତ ସେ ପାର୍ଟ କେ ଏଫେକ୍ଟ କରବା ବୋଲି। ଯେନ୍ତା କି ମ୍ୟାଲେରିଆରେ କେନ୍ ପାର୍ଟ କେ ଏଫେକ୍ଟ କରୁଥିଲା? ଫାର୍ଷ୍ଟ ଦେଇକରି ଲିଭର ରେ ଏଫେକ୍ଟ କରୁଥିଲା, ଲିଭର ପରେ ପରେ RBC କେ ଏଫେକ୍ଟ କରୁଥିଲା। ସୋର କରୁଥ, ସବୁବେଲେ କମ୍ପେୟାର କରି କରି ପଢ଼ବ। ଫାର୍ଷ୍ଟ ଲିଭର କେ ଏଫେକ୍ଟ କଲା, ଦେନ୍ RBC କେ କଲା। But in case of filariasis, first blood କେ ଯିବା, ବ୍ଲଡ ନୁ ହେଇକି ଲିମ୍ଫାଟିକ ସିଷ୍ଟମ ହେବା, ଆର୍ ଯେତେବେଲେ ଛୋଟ ନୁ ଏଡଲ୍ଟ ହେଇଯିବା, ସେ ଲିମ୍ଫ ଭେସେଲ ଭିତରେ ରହିଯିବା। ହେଲା, କେନ ରହିବା? Lymph vessels. ତ ଏନ୍ତା ସପୋଜ ଲିମ୍ଫ ଭେସେଲ୍ସ ଅଛେ, ଏଟା ଗୁଟେ ଲିମ୍ଫ ର ଭେସେଲ୍ସ ହେ। ଯେତେବେଲେ ସେ ଏଡଲ୍ଟ ହେଇଯିବା, ଟୋଟାଲ ଲିମ୍ଫ ଭେସେଲ କେ କଭର କରିଦେବା ଲାଇକ୍ this. ହେଲା, ଆଉ ଗୁଟେ କଥା କହୁଛେ, ଇ ଯେନ୍ ଆମେ ପଢ଼ମା, ଇ ୱାର୍ମ ର ଲାଇଫ ସ୍ପାନ କେତେ ଜାନିଛ? କେତେ ବରଷ ତକ୍ ବଞ୍ଚି ପାରସି? ତାର ଇୟର ହଉଛେ 5 to 10 years, species to species vary କରସି। 5 ନୁ 10 ବରଷ ତକ୍ ଇ ୱାର୍ମ ଟା ବଞ୍ଚି ପାରସି। ବେଲେ ଭାବ, ଆମର୍ ବଡି କେ ଯେତେବେଲେ ଏଣ୍ଟର କରୁଛେ, ଏଣ୍ଟର କଲା ବେଲେ 5 ବରଷ, 6 ବରଷ ତକ୍ ଆମର୍ ବଡି ଭିତରେ ରହି ଯାଉଛେ ପିଲେ। ମିନ୍ସ ଯାହାକେ ସେ ଫାଇଲେରିଆସିସ୍ ହେଲା, ସେ ଏଡଲ୍ଟଟା ଲିମ୍ଫାଟିକ ଭେସେଲ୍ସ ଭିତରେ ହେବା। ତ ଏଇଟା ଗୁଟେ ଲିମ୍ଫାଟିକ ଭେସେଲ୍ସ ହେ, ତ ଲିମ୍ଫ ର ଯେତେ ବି ଫ୍ଲୁଇଡ ଆଉଛେ, ସେ ନିଜେ ସକ୍ କରି କରି ବଢ଼ତେ ଯିବା। ତ ସପୋଜ ଯାହାକେ ଇ ୱାର୍ମ ଟା ଏଣ୍ଟର କରିଛେ ବି, ସେ ଜାନି ନାଇଁ ପାରେ ସେ କେନ୍କେ ଏଣ୍ଟର କରୁଛେ, ଲିମ୍ଫାଟିକ ଭେସେଲ୍ସ। ତାପରେ ଗୁଟେ ବିହେଭିୟର କରୁଛେ, କେନ୍ ବିହେଭିୟର? ନାଇଟ୍ ଟାଇମ ରେ ସୁପେରିୟର ଆଡ଼େ ଆଉଛେ, ଡେ ଟାଇମ ରେ ଲୁକି ଯାଉଛେ, ହେ କି ନାଇଁ? ଇ ଯେନ୍ ବିହେଭିୟର ଲାଗି ଆମର ବଡି କେ କିଛି ପ୍ରୋବ୍ଲେମ ନା ହୁଏ। ବଟ୍ ଯେତେବେଲେ ଗୁଟେ ଅର୍ଗାନ, ଭାଇଟାଲ ଅର୍ଗାନ କିମ୍ବା ଏବଡୋମିନାଲ ପାର୍ଟ, ସପୋଜ ଲେଗ୍ସ, ଟିକେ ଟିକେ ସାଇଜ ବଢ଼ତେ ଗଲା, ତାପରେ ଯେତେବେଲେ MRI scan, CT scan କରି କରି ଦେଖା ଯାଏସି କି ୱାର୍ମସ ମାନେ ଅଛନ୍, ବଡ଼ ବଡ଼ ଏଡଲ୍ଟ ୱାର୍ମସ ମାନେ ଟୋଟାଲ ଲିମ୍ଫ ଭେସେଲ୍ସ ମାନଙ୍କୁ କଭର କରି ଯାଇସନ୍, ସେଟା ହେଇଯାଏସି ଏଲିଫେଣ୍ଟିଆସିସ୍। ତାର ଗୋଡ଼ଟା ଏଲିଫେଣ୍ଟ ସାଇଜ ର ହେଇଯାଏସି ବୋଲିକରି ତାକେ ଏଲିଫେଣ୍ଟିଆସିସ୍ କୁହାଯାଏସି। ଆମର ହ୍ୟୁମାନ ର ନର୍ମାଲ ଲେଗ୍ସ ର ସାଇଜ କେନ୍ତା? ଗୁଟେ L shape ଅଛି, ବଟ୍ ଏଥିରେ କାଣା ହେସି, ଏବଡୋମେନ ପାର୍ଟଟା ବଢ଼ି ଯାଏସି, like a elephant. So this disease also called elephantiasis. ହେଲା, ତ ଏଡଲ୍ଟ ହେଇଗଲେ, ତ ଦେଖ, ହ୍ୟୁମାନ ବଡି କେ ଯେତେବେଲେ ଗଲେ, ଲାର୍ଭା ଫର୍ମ ରେ ଗଲେ, that larva is called microfilariae. 5 ବରଷ ତକ୍ ଯଦି ରହିଲେ, ସପୋଜ ହ୍ୟୁମାନ ବଡି ରେ 4 ଟୁ 5 ଇୟର୍ସ ରହିଲେ, ତ ସେମାନେ ଏଡଲ୍ଟ ହେଇଗଲେ। ଏଡଲ୍ଟ ହେଲା ପରେ କାଣା କରବେ? ଲିମ୍ଫ ଭେସଲ୍ସ ଭିତରେ କାଣା କରବେ? ଏଗ ଡିପୋଜିସନ କରବେ, ସେକ୍ସୁଆଲ ଇଣ୍ଟରକୋର୍ସ ବି କରବେ, ଏଗ ଡିପୋଜିସନ କରବେ। ଦେଖ, ନେକ୍ସଟ ଷ୍ଟେଜ ଆଏଲା ନ, ହେଲା। ତ ଇ ଏଡଲ୍ଟ ଯେନ୍ ଅଛେ, ଏଡଲ୍ଟ ଫାଇଲେରିଆଲ ୱାର୍ମ, ସେ କାଣା କରବେ? ସେକ୍ସୁଆଲ ଇଣ୍ଟରକୋର୍ସ ହ୍ୟୁମାନ ବଡି ଭିତରେ କରବେ। ଆର୍ ଡିପୋଜିସନ କାଣା କରବେ? ଏଗେନ୍ ଯେନ୍ ଲାର୍ଭା ବାହାରବା, ମାଇକ୍ରୋଫାଇଲେରିଆଲ ଲାର୍ଭା। ତ ସେ ଲାର୍ଭା ଏଗେନ୍ କେନ୍ ଫଙ୍କସନ କରବା? ପିରିୟଡିସିଟି ନୁ ବତା ହେଇଛେ, adult produce or reproduce microfilariae that migrate into lymph and blood. ଦେଖ, ଏଡଲ୍ଟଟା କେନ ଅଛେ? Only lymphatic vessels. But adult ଯେନ୍ ଛୁଆ ବାହାରୁଛେ, ଯେନ୍ ଲାର୍ଭା ବାହାରୁଛେ, ସେ ଲାର୍ଭାଟା ମୁଭମେଣ୍ଟ କରବା ସବୁଆଡ଼େ। ସେ ଲାର୍ଭାର ମେଣ୍ଟେନାନ୍ସ କେନ୍ତା ହଉଛେ? ନକ୍ଟର୍ନାଲ ପିରିୟଡିସିଟି ବିହେଭିୟର ଅଛେ। ତ ଦିନ ବେଲେ ଲୁକି କରି ଲିମ୍ଫାଟିକ ଭେସେଲ ରେ ଥିବା ଅର୍ କହିପାରମା, ସୁପେରିୟର, କାଣା ଆମର ବ୍ଲଡ ଭେସେଲ ଭିତରେ ଥିବା, ଆଉ ଉପରେ କାଣା ଥିବା? Superior blood vessel. ବେଲେ କହିପାରମା ରାତି ଟାଇମ। ତ ଇ ମେଣ୍ଟେନାନ୍ସ କାଁ ହେଇଯାଏସି ବେଲେ ଦେଖ, ସପୋଜ ଗୁଟେ ହ୍ୟୁମାନ୍ କେ ଇନଫେକ୍ଟେଡ ହେଇ ସାରିଛେ, ତାକେ ଏଲିଫେଣ୍ଟାସିସ୍ ହେଇ ସାରିଛେ। 4 ବରଷ, 5 ବରଷ ଗଲା, ତାକେ ଜଣା ପଡଲା ଏଲିଫେଣ୍ଟାସିସ୍ ଅଛି। ବଟ୍ ଯେତେବେଲେ ଗୁଟେ କ୍ୟୁଲେକ୍ସ ମସ୍କିଟୋ ଆଏବା, ଆର୍ ଜାନିଥ, କ୍ୟୁଲେକ୍ସ ମସ୍କିଟୋଟା କାଁ ହେଲେ ଯେ ମେନସନ କରାହେଇଛେ, କ୍ୟୁଲେକ୍ସ ମସ୍କିଟୋଟା ଦିନ ବେଲେ ନାଇଁ ଚାବେ ବୋଲି, କ୍ୟୁଲେକ୍ସ ମସ୍କିଟୋଟା ରାତି ବେଲେ ଜହ ଚାବସି। ହେଲା, ଇଟା ତାର ବିହେଭିୟର। ଯେନ୍ତା ଏଡିସ୍ ମସ୍କିଟୋ, ତାପରେ ଏନୋଫିଲିସ୍ ମସ୍କିଟୋ ସବୁବେଲେ ଚାବୁଥିସି, ଦିନ ବେଲେ ହଉ ରାତ ବେଲେ ହଉ ଚାବୁଥିସନ୍ ସେମାନେ। ବଟ୍ କ୍ୟୁଲେକ୍ସ ମସ୍କିଟୋର ଗୁଟେ ନେଚର ହେ, ସେ ରାତି ବେଲେ ଚାବସି, ଦିନ ବେଲେ ନାଇଁ କହ, କ୍ୟୁଲେକ୍ସ ମସ୍କିଟୋ ତମକୁ ନାଇଁ ଚାବେ। ଆର୍ ଯଦି ବି ଚାବଲା, ବହୁତ ରେୟାର, ଗୁଟେ ଯୁଡ଼େ କିମ୍ବା ବହୁତ କମ୍ କେସରେ ଦେଖାଯାଇଛି। ହେଥିଲାଗି ନିଆଯାଇଛି ଫିମେଲ କ୍ୟୁଲେକ୍ସ ମସ୍କିଟୋ। ତ ଯେତେବେଲେ ଗୁଟେ କ୍ୟୁଲେକ୍ସ ମସ୍କିଟୋ ଗୁଟେ ପେସେଣ୍ଟ, ପେସେଣ୍ଟ ବେଲେ କାଣା, ଗୁଟେ ଇନଫେକ୍ଟେଡ ପର୍ସନ ବ୍ଲଡ ସକ୍ କରବା, କାହାକେ ସକ୍ କରବା? ମାଇକ୍ରୋଫାଇଲେରିଆ। ତ ସେ ମାଇକ୍ରୋଫାଇଲେରିଆ କାଣା କରସନ୍? ନକ୍ଟର୍ନାଲ ପିରିୟଡିସିଟି ମେଣ୍ଟେନ କରସନ୍, ରାତି ବେଲେ ଉପରେ, ଦିନ ବେଲେ ଭିତରେ। ହେଲା, ତ ଯେତେବେଲେ ବ୍ଲଡ ସକ୍ କରବା, ତ ଗୁଟେ ମସ୍କିଟୋ ଯେତେବେଲେ ସକ୍ କରସି, ସପୋଜ ସେ ମସ୍କିଟୋଟା ଏଗେନ୍ ଗୁଟେ ନର୍ମାଲ ମସ୍କିଟୋ ହେ, ସେ ଗୁଟେ normal female Culex mosquito. Normal ବେଲେ କାଣା? ତାକେ ଡିଜିଜ ନାଇଁ, ବିଚରା ଡିଜିଜ ନାଇଁ, ସେ ଜାନି ବି ନାଇଁ। ସେ କାଁ କଲା, ଗୁଟେ ହ୍ୟୁମାନ୍ କେ ବ୍ଲଡ ସକ୍ କରି ଦେଇଛେ, ହେଲା, ଏଜ୍ ଏ ମେଲ୍। ସେ ବ୍ଲଡ ସକ୍ କରି ଗଲା ବେଲେ ସେ ମାଇକ୍ରୋଫାଇଲେରିଆ ଲାର୍ଭା ଏଗେନ୍ ତାର ମାଉଥ ବଡି ଅର୍ ବଡି ଭିତରକେ ଗଲା। ଇନୁ ବତେଇଛେ ଦେଖ। ମାଇକ୍ରୋଫାଇଲେରିଆ, ଇନୁ ସେ ଏତ୍କି ତମର, ହେଲା, ଇନୁ ସେ ଏତ୍କି ତମର ହ୍ୟୁମାନ୍ ର, ହେଲା, ଆର୍ ଇନୁ ସେ ଏତ୍କି ତମର କାଣା, ତମର ଫିମେଲ କ୍ୟୁଲେକ୍ସ ମସ୍କିଟୋ, ଇଟା ମେନସନ କରାଇଛେ। ତ ଇନୁ ମେନସନ କରାଇଛେ ଦେଖ, mosquito taken a blood meal। ତ ଇନୁ ମସ୍କିଟୋ ବ୍ଲଡ ସକ୍ କଲା, ଦେନ୍ କାଣା ଏଣ୍ଟର କରବା? Microfilaria penetrate mosquito midgut। ମିଡଗଟ୍ ବେଲେ କାହାକେ କହୁଛେ? ତମର ଇନୁ ଷ୍ଟୋମାକ ଏଣ୍ଟର କଲା, ତାରପରେ କହୁଛେ ସ୍ମଲ୍ ଇଣ୍ଟେଷ୍ଟାଇନ୍, ଇଟାକେ ମିଡଗଟ୍ କହୁଛେ। ହେଲା, ସ୍ମଲ୍ ଇଣ୍ଟେଷ୍ଟାଇନ୍ ନୁ ତାପରେ କାଣା, and migrate to thoracic muscle। ସେଟା ଷ୍ଟୋମାକ ରେ ହଉ କିମ୍ବା ମିଡଗଟ୍ ରିଜନ ହଉ, ଏଣ୍ଟର କେନ୍କେ ଯାଉଛେ? ଥୋରାସିକ ମସଲ। ତ ତଲାଡୁ ଉପରକେ, ସେ ତଲାଡୁ ଉପରକେ ବଢୁଛେ। ଥୋରାସିକ ମସଲ ହେଇକରି ନେକ୍ସଟ କେନ୍କେ ଯିବା? ଥୋରାସିକ ମସଲ ପରେ ତାର ମୋଲ୍ଟିଂ ହେସି। ଏ ଦେଖ, ଇ ଜିନିଷଟା ମୁଇଁ କହୁଥିଲି। ଯେତେବେଲେ ଗୁଟେ ଲାର୍ଭାଟେ ମସ୍କିଟୋ ବଡିକେ ଏଣ୍ଟର କରୁଛେ, ତ ମିଡଗଟ୍ ନୁ ବ୍ରେକ୍ ହେଇକରି ସେ ଯୁଡ଼େ ମୋଲ୍ଟିଂ ଷ୍ଟେଜ କୁହାଯାଏସି। ତ ଫାର୍ଷ୍ଟ ମୋଲ୍ଟିଂ ଆଣ୍ଡ ସେକେଣ୍ଡ ମୋଲ୍ଟିଂ। ତ ସେ ଲାର୍ଭାଟା ତାର ଡେଡ୍ ସ୍କିନ୍ ଯେନ୍ତା ଇନୁ ଅଲଗଉଥିଲା ଥାର୍ଡ ଆଣ୍ଡ ଫୋର୍ଥ ରେ, ଇନୁ ବି ତାର ଡେଡ୍ ସ୍କିନ୍ ଅଲଗାବା। ହେଲା, ସେ ଲାର୍ଭା ତାର ଡେଡ୍ ସ୍କିନ୍ ଅଲଗାବା। କାଁ ହଉଛେ ଫାର୍ଷ୍ଟ ସେକେଣ୍ଡ ଲେଖା ହେଲା କହ ତ? ଯେତେବେଲେ ରିପ୍ରଡ୍ୟୁସ କରୁଛନ୍, ଏଡଲ୍ଟଟା ରିପ୍ରଡ୍ୟୁସ କରୁଛେ, ରିପ୍ରଡ୍ୟୁସ କଲା ବେଲେ ନୂଆ ନୂଆ ମାଇକ୍ରୋଫାଇଲେରିଆ ଥିବା, ତ ତାର ସାଇଜଟା ବହୁତ ଛୋଟ ଥିବା। ତ ଫାର୍ଷ୍ଟ ମୋଲ୍ଟିଂ ଇନୁ ହଉଛେ, ଦେଖବ ବେଲେ ଫାର୍ଷ୍ଟ ମୋଲ୍ଟିଂ ଇନୁ ହେଲା, ତାରପରେ ପରେ କିଛି ଟାଇମ ପରେ ସେକେଣ୍ଡ ମୋଲ୍ଟିଂ ହେଲା, ତାପରେ ସେ ଯାଉଛେ କେନ୍ ରିଜନ କେ? ଲେବିୟମ ଅଫ the mosquito. ଆର୍ ଲେବିୟମ ଅଫ the mosquito କେନ ଅଛେ? ହେଡ ପୋର୍ସନ ରେ, ପ୍ରୋବୋସିସ୍ ରିଜନ ରେ, ମାଉଥ ପାର୍ଟ ରେ ଅଛେ। ତ ମାଉଥ ପାର୍ଟ ରେ ଏଣ୍ଟର କଲା ପରେ ଇ ପୋର୍ସନ ଯେତେବେଲେ ଆଇଗଲା, ତ କହି ପାରମା ଇ ଯେ ନର୍ମାଲ ମସ୍କିଟୋ ଥିଲା, ଇହାନେ କାଣା ହେଇଗଲା? ଇନଫେକ୍ଟିୟସ ମସ୍କିଟୋ ହେଲା। ତ ଇ ଇନଫେକ୍ଟିୟସ ମସ୍କିଟୋ ଏଗେନ୍ ବୁଲି କରି ଗଲା, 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 ଆଉ ଗୁଟେ କେତେ ଦୂର ଜାଗା ନେ ଆଉ ଗୁଟେ ନର୍ମାଲ ପର୍ସନ ଟେ ଶୁଇଛେ। ତ ଯଦି ଶୁଇଛେ, ଆର୍ ଯେତେବେଲେ ବ୍ଲଡ ସକ୍ କଲା, ଏଗେନ୍ କାଣା ଛାଡ଼ିଦେବା? ଏଗେନ୍ ସେ ମାଇକ୍ରୋଫାଇଲେରିଆ ଛାଡ଼ିଦେବା ତାର ବ୍ଲଡ କେ। ଏଗେନ୍ ସେ ସାଇକେଲଟା କଣ୍ଟିନ୍ୟୁ ହେବା। ତ ସେ ଯାହାର ବଡିରେ ଛାଡ଼ିଦେଲା, ସେ ନର୍ମାଲ ହ୍ୟୁମାନଟା କାଣା ହେଇଗଲା? ସେ ଇନଫେକ୍ଟିୟସ ହେଇଗଲା। ସେ ନର୍ମାଲ ହ୍ୟୁମାନଟା କାଣା ହେଇଗଲା? ଏଗେନ୍ ଇନଫେକ୍ଟିୟସ ହେଇଗଲା। ତ ତାର ବଡିରେ ଏଡଲ୍ଟ ହେଲା ତ, ମିନ୍ 4-5 ବରଷ ପହଲା ଜଣା ନା ପଡ଼େ। 4-5 ବରଷ ହେଲା ତ ତାର ବଡିଟା ଲିମ୍ଫାଟିକ ଭେସେଲ ହେଲା, ସବୁ ବଡି ପାର୍ଟଟା ସ୍ୱେଲ ହେବା, ଦେନ୍ ରିପ୍ରଡ୍ୟୁସ କରବା, ଏଗେନ୍ ମାଇକ୍ରୋଫାଇଲେରିଆ ଏଗେନ୍ ଯିବା। ତ ଇ ସାଇକେଲଟା କଣ୍ଟିନ୍ୟୁଅସ ହଉଥିବା। କାହାର କାହାର ଭିତରେ? Human and female Culex mosquito ଭିତରେ। ତ ଇଟା ସବୁ ପଢ଼ଲା ପରେ ଲାଷ୍ଟ ଗୁଟେ କ୍ୱେଶ୍ଚନ ପଚରାମି, ଇ ଡିଜିଜଟା କମ୍ୟୁନିକେବଲ ଆଏ କି ନାଇଁ? ଯେନ୍ତା ମ୍ୟାଲେରିଆ କଣ୍ଡିସନରେ ହଉଥିଲା, ଇ ଡିଜିଜଟା କମ୍ୟୁନିକେବଲ ଡିଜିଜ ଆଏ କି ନାଇଁ? ମିନ୍ସ ଜଣକୁ ଗୁଟେ ପର୍ସନ ଆଉ ଗୁଟେ ପର୍ସନକୁ ଦେଇ ପାରବା କେଁ, କିମ୍ବା କମ୍ୟୁନିକେବଲ ହେଇ ପାରବା କେଁ? ହେଲା, ଇଟା ଯେତେବେଲେ ଭିଡିଓ ଦେଖି ସାରଲା ପରେ ମତେ ଆନ୍ସରଟା ଦେବ। ହେଲା, ତ ଏଟାକେ ଟିକେ ଦେଖିଦିଅ।